ହାଏ ସାଙ୍ଗମାନେ, ଦେଖ, ସବକୁ ଜୁହାର କରୁଛେଁ। ଦେଖ, ମୁଇଁ ଜାମ୍ ଘିନି କରି ଆନିଛେଁ, ଏଟା 20 ଟଙ୍କା। ଆଉ ତ ଗଛେ ତ ଏଟା ଆନି ନି ପାରେଁ, ତ ବଜାରୁ ଆନଲି ଟିକେ ନୂଆ ଫଲ୍ ଖାଇବି ବୋଲିକିରି। ଦୁଇଟା ମର୍ଚି ଚିଟକେ ଦେଲି ଜାମ୍ ଥି ଧୁଇ କୁରା, ଆଉ ତାପରେ ଟିକେ ସନ୍ଧକ ନୁନ୍ ଦେଇଦେଲି, ଆଉ ତାପରେ ଦେଖ, ଏଖେନ୍ ସାନି ଦେବି, ପୁରା ଚିଟକା ହେଇଯିବା, ଆଉ ରସ ରସ ଖାଇ ବସବି। ଆଉ ଦେଖ, ଗୁଟେ ଖାଇ ଦେଖ୍ସି। ବହୁତ ଟେଷ୍ଟି ଲାଗୁଛେ, ଭଲ୍ ଲାଗୁଛେ। ଆଉ ତମେ ବି ଏନ୍ତେ ଖାଇ ଦେଖବ, ବହୁତ ସ୍ୱାଦ ଲାଗ୍ସି। ଆଉ ଦେଖ, ଯେ ଯେ ଜାମ୍ ଖାଇବ, ଆସ ଖାଏମା, ମସ୍ତ ଲାଗୁଛେ। ଟିକେ ଇଏ ଲାଗୁଥିଲା। ଏନ୍ତେ ହି ଜାମ୍ ଆନବି କୁରା ଖାଇଲେ ବହୁତ ବଢ଼ିଆ ଲାଗ୍ସି।